ଦେଖୁନ୍, ମୋ କ୍ୟୁଟି, ମୋ ମିଷ୍ଟି, ମୋ ସୁନୁମା ଏଖେନ୍ ଉଠଲା। ଆପଣମାନେ ଜାନଛନ୍, ରାତିର୍ 4:30 ବଜେ ଉଠିକରି, ପାଠ ପଢ଼ିକରି, ଫିର୍ ସେ ମୋର୍ ମା ଶୁଇ ପଡ଼ିଥିଲା, ଆଉ ଏଖେନ୍ ଉଠିଛେ। ନା ବେଟା? ଉଠ ମାମା। हाँ, ୱେକ୍ ଅପ୍ ବେଟା, ୱେକ୍ ଅପ୍। Very good. मिष्टी मामा उठ गई। मिष्टी माँ, मिष्टी माँ, ଷ୍ଟାଣ୍ଡ ଅପ୍। Sit down. Sit down. Where is your book, ବେଟା? ଫ୍ରେଣ୍ଡସ୍, ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ଅଣ୍ଡା ତରକାରୀ ସେୟାର କରମି, ଭିଲେଜ୍ ଷ୍ଟାଇଲ୍ରେ କେନ୍ତା ବନାସନ୍। ତ ଅଣ୍ଡାକେ ପହେଲା ଆଲୁ ସାଙ୍ଗେ ବଏଲ୍ କରିକି ତାର୍ ଛିଲକା ଏନ୍ତା ବାହାର କରିଦେମେ। ଆପଣମାନେ ସମସ୍ତେ ଅଣ୍ଡା ତରକାରୀ ବନେଇ ଜାନିଛନ୍, ବଟ୍ ଆମର୍ ଘରେ କେନ୍ତା ବନସି ମୁଇଁ ଆପଣମାନକେ ଦେଖଉଛେ। ତ ଭିଡ଼ିଓଟା ଦେଖୁନ୍, ଆଉ ଯଦି ଆପଣମାନେ ବି ଏନ୍ତା ବନାବାର୍ ଲାଗି ଚାହୁଁଛନ୍, ଘରେ ବନେଇକି ଖାଇପାରମେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ କେନ୍ତା ହେଇଛେ କମେଣ୍ଟ କରିକି ବତାମେ। ଆଉ ମୋର୍ ଚ୍ୟାନେଲ୍କେ ଯେନ୍ ମାନେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲମେ, ଆଉ ଲାଇକ୍ ସେୟାରଟେ କରମେ। ଆପଣମାନଙ୍କର ସପୋର୍ଟ ମତେ ବହୁତ ଦରକାର। ତ ଦେଖୁନ୍ ଅଣ୍ଡା ତରକାରୀ କେନ୍ତା ହଉଛେ। ଦେଖୁନ୍, ମା ଏଇଟା ଅଣ୍ଡା ଫ୍ରାଏ କରୁଛନ୍। ତ ଟିକେ କଲର୍ ଆସିଯିବା ଅଣ୍ଡାଥି, ମାନେ ଟିକେ ଫ୍ରାଏ ହେଇଯିବା ବେଲେ ଟିକେ ଭଲ୍ ଲାଗ୍ସି, ବେଶୀ ଟେଷ୍ଟି ଲାଗ୍ସି। ଆଉ ହାଲକା ଫ୍ରାଏ ହେଇଥିଲେ ନା ସେ ସିଝଲା ଅଣ୍ଡା ଲେଖେ ଲାଗ୍ସି। ତ ଦେଖୁନ୍, ଏଇଟା ଅଣ୍ଡାର କଲର୍ ଆସି ହେଲାନ, ଦେଖବାର୍ ଲାଗି ବି ବହୁତ ଭଲ୍ ଲାଗୁଛେ। ଅଣ୍ଡା ନା ପୁରା ଫ୍ରାଏ ହେଇଗଲା, ତ ଏଇଟା ମା କାଢ଼ି ଦଉଛନ୍। ତ ଦେଖୁନ୍, ଡୁଆଥି ବାହାର କରିଦେଲେ ସବୁନୁ ବଢ଼ିଆ ହେ। ତ ଅଣ୍ଡା ଏଖେନ୍ ଫ୍ରାଏ ହେଇଗଲା। ଇହାଦେ ତରକାରୀ ବନାବାର ପ୍ରୋସେସ୍ ଷ୍ଟାର୍ଟ ହେଇଯିବା। ତ ଫାର୍ଷ୍ଟ ଅଣ୍ଡା ଫ୍ରାଏ କଲା ବେଲେ ଯେନ୍ ତେଲ୍ ଦିଆ ହେଇଥିସି ନା, ସେଟା ତ ବହୁତ ଥିସି, ତ ସେଇ ତେଲ୍ରେ ହିଁ ତରକାରୀ ଲାଗି ଯେନ୍ ପିଆଜ ଫିଆଜ ଫ୍ରାଏ କରବାର କଥା ସେଟା ହେଇଯାଏସି। ତ ଏଇଟା ମା ପିଆଜ, ତେଜପତର ଦେଇକି ଫ୍ରାଏ କରୁଛନ୍, ଭାଜୁଛନ୍। ପାତଲଘଟା ଦେଲେ, ମର୍ଚି ଦେଲେ, ମର୍ଚି ଦେଲେ କାଏଁ ନା ଟିକେ ଝାଲ୍ ଝାଲ୍ ଲାଗଲେ ବହୁତ ଭଲ୍ ଲାଗ୍ସି। ଆଉ ଯେନ୍ ମାନେ ଝାଲ୍ ନାଇଁ ଖାନ୍ ସେମାନେ ମର୍ଚି ନାଇଁ ପକାମେ, କାଏଁଯେକି ମର୍ଚି ଦେଇଦେଲେ ବେଶୀ ଝାଲ୍ ହେଇଯିବା। ହେନ୍ତେ ତ ମସଲାରେ ଗୁଟେ ଗୁଟେ ମର୍ଚି ପଡ଼ିଥିସି। ମସଲା ଏଖେନ୍ ଭାଜି ହଉଛେ। ତ ମସଲାଟା ଟିକେ ସିଝିଯିବା ବେଲେ ନା ଠିକ୍ ହେବା। ତ ମା ଏଥି ପାଏନ୍ ଟିକେ ପକେଇ ଦେଇଛନ୍, ତାକି ମସଲାଟା ଜଲ୍ଦି ଭଲସେ ସିଝବା। ମସଲା ପୁରା କଷି ହେଇଗଲାନ। ତ ଏଥିରେ ନା ମା କିଛି ମସଲା ପାଉଡର ଦଉଛନ୍, ଜିରା, ଧନିଆ, ଗରମ ମସଲା, ସବୁ ପାଉଡର ମାନେ ଏଇଟା ଦେଇକି ଆଉ ଟିକେ ଫ୍ରାଏ କରିଦେମେ, ଆଉ ଟିକେ କଷି ହେବା ମସଲା। ତାରପରେ ମସଲା କଷି ହେଲା ପରେ ମା ଏଥିରେ ଆଲୁ ପକାଲେ। ଏଖେନ୍ ଆଲୁଟା ବି ଟିକେ କଷି ହେବା। ଆଲୁଟା ପୁରା ମାନେ ମସଲା ସାଙ୍ଗେ ମିଶି ଗଲା ପରେ ମା ଯେନ୍ ଫ୍ରାଏ କରିକି ଅଣ୍ଡା ରଖିଥିଲେ, ସେଟା ମସଲାରେ ପକେଇଦେଲେ। ଆଉ ମସଲା ସାଙ୍ଗେ ଏଟା ମିଶିଯିବା, ସେଥିର୍ଲାଗି ଟିକେ ଘାଣ୍ଟୁଛନ୍। କିଛି ସମୟ ଅଣ୍ଡାକେ ମସଲା ସାଙ୍ଗେ ଫ୍ରାଏ କଲେ, ଆଉ ତାରପରେ ସେଥିରେ ଟିକେ ଯାକର ପାଏନ୍ ଦେଲେ, ଆଉ ଟିକେ ଭଲସେ କଷି ହେବା କହିକରି। ମିଷ୍ଟି ନା ବହୁତ ମସ୍ତି କରସି ଦିନ ସାରା। ତ ଇନେ ବି ମା ଅଣ୍ଡା ତରକାରୀ ବନଉଛେ ବେଲେ ମୋର୍ ପାଖେ ସାଇଡ଼୍ରେ ବସିଛେ ଆଉ ଦେଖୁଛେ ସବୁ କେନ୍ତା ବନା ହଉଛେ, ଆଉ ଖାଲି ମାମ୍ ମାମ୍ କହୁଛେ। ତ ସେ ଏଖେନ୍ ନା ଛୋଟ୍ ଅଛେ, ହେଥିର୍ଲାଗି ତାକେ ଅଣ୍ଡା ନି ଦେବାର୍, କାଏଁକି ଇଟା ଛୁଆମାନଙ୍କର୍ ଲାଗି ଭଲ୍ ନୁହେଁ। ହେଥିର୍ଲାଗି ନା ମିଷ୍ଟିକେ ଅଣ୍ଡା ଖାଇବାର୍ ଲାଗି ବିଲକୁଲ ବି ଦିଆ ନି ହେବାର୍। ଅଣ୍ଡାକେ ଝୋଲ୍ କରବାର୍ ଲାଗି ମା ଆଉ ଟିକେ ପାନି ଦେଲେ ଆଉ ତାକେ ଫୁଟବାର୍ ଲାଗି ଛାଡ଼ିଦେଲେ। ଦେଖୁନ୍, ଏଖେନ୍ ଅଣ୍ଡା ତରକାରୀ ରେଡି। ମିଷ୍ଟି ମା, A। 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 ମିଷ୍ଟି ମା, A। କହିଦେ। ଆପଣମାନେ ଜାନିଛନ୍, ଯେନ୍ ଦିନେ ମିଷ୍ଟିର କାକ୍ଟସ୍ ଟୟ ଆସ୍ଲା ନା ଫ୍ଲିପକାର୍ଟରୁ, ଫାର୍ଷ୍ଟ ଟାଇମ୍ ତ ଦେଖ୍ଲା ଆଉ ପୁରା କାଣା କହେଲା ଆଉ ଦେଖତେ ରହିଗଲା। ସେନୁ ଯେତେବେଲେ ସେଥିରେ ସାଉଣ୍ଡ ସିଷ୍ଟମ୍କେ ଅନ୍ କରିଦେଲି ଆଉ ବଜାଲି ବେଲେ ଦେଖିକିରି ଡରିଗଲା ପୁରା। ଆପଣମାନେ ଭିଡ଼ିଓରେ ଦେଖିଥିମେ କେନ୍ତା ଡରୁଛେ ଯେ। ତ ଆଜ୍ କିନ୍ତୁ ନାଇଁ ଡରବାର୍ ସେ। ଦେଖୁନ୍ କେନ୍ତା ତାର୍ ସାଙ୍ଗେ ଖେଲୁଛେ ବସିକରି। ଘରକେ ଯଦି କିଏ କୁନୁଆ ଆସ୍ବେ ନା ହଠାତ୍, ଯେନ୍ଟା କି ଆମେ ଜାନି ନାଇଁ ଥାଉଁ, ତ ହେତେବେଲେ ନା ଆପଣମାନେ ତିନ୍ ଚାରିଟା ଏନ୍ତା ଆଇଟମ୍ ଅଛେ ଯେନ୍ଟା କି ଜଲ୍ଦି ବନେଇ ପାରବେ। ସେ ତାର୍ ଭିତରେ ଗୁଟେ ହଉଛେ ଏଗ୍, ଯେନ୍ଟା କି ସାଙ୍ଗେ ସାଙ୍ଗେ ବନି ଯାଏସି। ମିଷ୍ଟି ମା, କାଇଁ ଯିବୁ ବେଟା? ହେଁ? କାଇଁ ଯିବୁ? ଇଦି ଦେଖ। ଇଦି, ଇଦି, ମାକେ ଦେଖ। ଇଦି, ଇଦି। କାହିଁ ଯିବୁ, କାହିଁ ଯିବୁ? ଇଦି ଦେଖ। ଓ, ମିସ୍ ଇଣ୍ଡିଆ। ହ୍ୟାଲୋ। ଶୁନସି କି ନି ରେ ଗଧ? କାହିଁ ଯିବୁ ରେ ମାମା? ହଉ। ଗାଡ଼ି ଚଲେଇ ପାରୁଛ? ହେଁ? ଗାଡ଼ି ଚଲଉଛେଁ କହିଦିଅ। ମିଷ୍ଟି, ଟାଟା ବେଟା। ମିଷ୍ଟିକେ ନା ବୁଲବାର୍ ଲାଗି ବହୁତ ପସନ୍ଦ। ତ ତାର୍ ମାମୁଁ ଯେତେବେଲେ ଆଏସି ସୋମବାର ଦିନ, ତ ତାକେ ସବୁଦିନ ପ୍ରାୟ ବୁଲାସି। ତ ଏଇଟା ଦେଖୁନ୍, ଇଭିନିଂ ଟାଇମ୍ରେ ମିଷ୍ଟି ତା ମାମୁଁ ସାଙ୍ଗେ ବୁଲିକି ପଲେଇ ଆସଲା। ମିଷ୍ଟି ମା, ଏ ବୋ।